ଖୁବ୍ ଭଲ୍ ଲାଗୁଛେ ନା ମାଂସ? ଦେଖୁଛ ତ, ଗୋଟେ ଗୋଟେ ଦନା ଖାଇ ସାରଲେ ନା, ଆର୍ ଗୋଟେ ଗୋଟେ ଦନା ଏଟା ଖାଉଛ। ଯେନ୍ତା ଦରିଦ୍ର ମନି ହିଁ ଖାଉଛେ। ଦୁଇ ଦନା। ମାଂସ ପୁରା ଏକ ନମ୍ବର। ଏକ ନମ୍ବର। ବଢ଼ିଆ ଲାଗୁଛେ। ଟିକେ ଆଉ ଗୋଟେ ଦିଅ। ନୁନ୍ ଦିଅ ତ ଟିକେ। ନୁନ୍, ନୁନ୍। ଆଉ ଇ ତ ନାଇଁ କହନା, ହାଡ଼ କଦରି କଦରି ପୁରା ନିଜେ ହାଡ଼ ଖରାପ ହେଇଯାଉଛି। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ। କେନ୍ତା ଲାଗୁଛେ ନିଲୁ, ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ ନା? ଠିକ୍ ଅଛେ ନା ତ? ମାଂସ ଭଲ୍ ଲାଗୁଛେ, ତ ଭଲ୍ ନାଇଁ ଲାଗୁଛେ। 10ଟା ହେବା। ଇ ତ ଦୁଇଟା ଦେଖିନି ତ, ବୁଆ। ବଢିଥିଲା। ହଁ, ବେଶୀଟା କରିଛ। କେନ୍ଟା ଦେବି? ରାଗ କରିଛ। ଏ, ନାଇଁ, ନାଇଁ, ନାଇଁ। ରାଗ, ରାଗ, ରାଗ। ଚନ୍ଦନ? ନାଇଁ କହୁନ। ସବକେ ଅଣ୍ଡା ଏତଲେ ରଖାଯିବା, ତାପରେ ହିଟେ କିନା ହେନ ରଖାଯିବା। ତ ବୋଇଲେ ହେ ବାହାରି ଯିବା ନା, ଦେଖୁଛ ତ। ଏ ଜିତୁ, ତୋର ମାମୁଁ ଫୋନ କରିଛୁ। ହଁ ରେ ମା, ନାଇଁ ମିଶବାର ପଇସା। ଏ ଜିତୁ, ତୋର ମାମୁଁକେ ଫୋନ କରିଛୁ। ହେ, ହେ। କେନ୍ତା ଲାଗୁଛେ ଗାଧବାଟା? ତମେ ବି ଗାଧବା ଲାଗି ଯଦି ଚାହୁଁଛ ବେଲେ ଇ ଜାଗାକେ ତମେ ବି ପିକନିକ୍ କରି ଆସବ। ହେ ଉପରେ ଯେନ ଫଟୋ ପୁରା ମସ୍ତ ଜାଗା ଅଛେ। ଆମେ ଗଲା ବର୍ଷ ଲଗେ ହେନ ପିକନିକ୍ କରିଥିନୁ, ଇ ବର୍ଷ ହେଲା ଆମେ ଇନ କରିଛୁ ପିକନିକ୍। ଏ, ଏଇଠି ବର୍ଷ, ହେଁ? ଇନ ଗାଧଲେ କାଣା ଲାଗ୍ବା ହେ? ହେଁ? ମୁଇଁ ଗାଧି ଉଡ଼ାଇ ଜାଗାନେ। ଗାଧମା, ହେଁ? ଆମେ ଗାଧମା ହେଲା, ଆମେ ଗାଧମା। ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆସିଛେଁ ଆଜି ପିକନିକ୍ କରବାର୍ ଲାଗି। କାଏଁ ଅଛି କି ମୋର୍ ଜାନୁ ରଖିଛନ୍ ଆଜି ପିକନିକ୍, ତ ମକେ ଡାକିଛନ୍। ତ ମୁଇଁ ଆସିଛେଁ, ଜଷ୍ଟ ସେ ଜାଗାନେ ପହଞ୍ଚିଛେଁ। ତ ମୁଇଁ ଆସିକିନା ମିନିମମ୍ 10-20 ମିନିଟ୍ ହେଇଯିବା ନା। ତ ସକାଳ ସକାଳ ହିଁ ବସ୍ରେ ଆସଲି, 8 ବଜାର ବସ୍ରେ। ଆର୍ ଜଷ୍ଟ ସେ ଜାଗାରେ ଅଛେଁ, ଯେନ୍ଟା କି ରାସ୍ତାରେ। ତ ସେମାନେ ଆସଲେ ହିଁ ଯିମା ଏବେ। ତ ସେମାନେ ଏବେ ଆସୁଛନ୍, ତ ନେଇ ପହଞ୍ଚବା ତା ଜାଗାନେ, ସେମାନେ ପହଞ୍ଚିଲା ପରେ ସଙ୍ଗେ ମିଶିକିନା ଯିମା। ତ ଗୋଟେ ବଢ଼ିଆ ଲୋକେସନ୍ ନେ ପିକନିକ୍ ରଖିଛନ୍ ହେଲା। ତ ଆମେ ଇ ଜାଗାରେ ପିକନିକ୍ ନାଇଁ କରୁ ହେଲା, ଆମେ ଯିମା ହେଲା ସେ ଜାଗାରେ, ଯେନ୍ଟା କି ସୂର୍ଯ୍ୟ ଦାଦା ଦେଖୁଛ ତ ପୁରା ଉଦି ସାରିଲେନା, ବେଶୀ ନା, ଟାଇମ୍ ଆସିକିନା 9 ବାଜିଯିବା ନା। ତ ଆମେ ସେ ଡଙ୍ଗର କେ କ୍ରସ୍ କରିକିନା ତେନେ ପାର ଡଙ୍ଗର ଅଛେ, ତ ସେ ପାହାଡ଼ ନେ ଯାଇକିନା ଆମେ ପିକନିକ୍ କରବାର ଅଛେ ଆଜି, ଯେନ୍ଟା କି ବନ ସୁରକ୍ଷା ସମିତି ବନ୍ଦକୁନା। ତ ମକେ ଆସିକିନା 20 ମିନିଟ୍ ପାଖାପାଖି ହେଇଯିବା ନା, ବସ୍ରେ ଆସଲି। ସକାଲର 8 ବଜେ ବସ୍ ନେ ଆସିକିନା ମୁଇଁ ପହଞ୍ଚଲି 8:30 ନେ ହେଲା। ତ ଜଗିଛେଁ, ନେଇ ଆବାର୍ ତା, ଟାଇମ୍ ଆସିକିନା 9:30 ହେଇଯିବା ନା। ତ ଚାଲ, ମୁଇଁ ୱେଟ୍ କରୁଛେଁ, କେତେବେଲକେ ଆସୁଛନ୍ ଯେ ଆସଲା ପରେ ପୁଣି ତମକେ ମୁଇଁ ଦେଖଉଛେଁ ହେଲା। ଆମେ ଏବେ ଆସିଗନୁ, ଏବେ ଆମେ ଯିମୁ ପୁରା ଉପରେ ହେଲା, ଉପରେ ଚଘମୁ ଏବେ। ତ ଚାଲ, ଦେଖଉଛୁଁ ସବୁ କିଛି, ଚଘ, ଉପରେ ଚଘ। ଧରି ପାରବ ତ? ଧର ନା ରେ। ଧର। ଇ ବେଗ୍ ନ ଅଛେ, ଚାଉଲ ଅଛେ, ଆରେ ବହୁତ ସାମାନ ଅଛେ, ତ ଓଜନ ବେଶୀ ଅଛେ। ହେଥିକେ ଆଜି ଆମର ମ୍ୟାଡ଼ାମ ଜି ଧରି ନାଇଁ ପାରବାର ହେଲା। ଏବେ ଆମେ ଭୋଜି କରବା ଲକ୍ଷେ ଟଙ୍କା। କେତେ ଲାଗବା କାଟବାକେ? ଲାଗବା। କଣ୍ଟା ଲାଗିଗଲାଣି ଦେଖ। ସେ କଣ୍ଟା ଲାଗଲା ନାଇଁ ଦେଖିବ। 5 ମିନିଟ୍ ଲାଗବା, ବେଶୀ ଲାଗବା 5 ମିନିଟ୍, ଅଧା ଘଣ୍ଟା ଲାଗବା ଲାଗୁଛି। 5 ମିନିଟ୍ ଲାଗବା। ତ ଦେଖୁଛ, ବେଗ୍ ଧରିକିନା ଚଘବା ପଡୁଛେ ଡୁଙ୍ଗୁର ଉପରେ, ପାହାଡ଼ ଉପରେ ଚଘି ଚଘି ଯାଉଛୁ ଆମେ ହେଲା। ତ ଆଗକେ ସବୁ ଲୋକ ପଲେଇ ଗଲେନ, ଆମେ ଦି ଲୋକ ଅଛୁ, ମୋର୍ ଜାନୁ ଆର୍ ମୁଇଁ କରି। ତ ଆମେ ଧରିଛୁ, ଦେଖୁଛ ବେଗ୍, ଇନ ବହୁତ ସାରା ସାମାନ ଅଛେ। ତ ଡୁଙ୍ଗୁର କେ ପାର ହେଇକିନା ଉପରେ ଯିବା ପଡୁଛେ। ଦେଖୁଛ କେନ୍ତା ପଥର ମାନେ ଅଛେ ଭାଇ, ପଥର ମାନକେ ମାଡ଼ି ମାଡ଼ିକିନା ଉପରେ ଚଘବା ପଡୁଛେ। ଦେଖୁଛ ତମକେ ବି। ଚପଲ ଖୁସଲି ଯାଉଛେ କି? ବିରାଟ ବିରାଟ ପଥର ଅଛେ ହୋ ଇନ। ଚଘନି। ଭାଲୁ ଗୁଡ଼ା ଥିସି। ନା ଭାଲୁ ଉତିସି ଡୁଙ୍ଗରେ। ଆବ ହୋସ୍ ନାଇଁ ଲଗେ, ବସି ଯାଉଛ ନା। ଜବର ଓଜନ କରିଛି ଇଆଡ଼େ, କେଁଟା ଅଛି ତି? ଆମକେ ପାଖେ ଯିବାକେ ମିନିମମ୍ 10-20 ମିନିଟ୍ ଲାଗିଯିବା। ତ ପାଖେ ଗଲେ ମୁଇଁ ତମକେ ଦେଖଉଛେ, ଚାଲ। ତ ଗାଇସ୍, ଏବେ ଅଣ୍ଡା ହିଟା ଚାଲିଛେ ଇଟା, ଦେଖୁଛ। ସବକେ ଅଣ୍ଡା ଏତଲେ ରଖାଯିବା, ତାପରେ ହିଟେଇକିନା ହେନ ରଖାଯିବା। ହେନ୍ତା ତ? ହେନ୍ତା ନା। କାଢ଼ ହେନ୍ତା। ଇଟା ହୋଗା। ସବୁ କାଢ଼ି ତ ସାର। ହଁ, ଏବେ ହେଲା କେନ୍ତା? ଏବେ ଗୁଟେ ଗୁଟେ କାଢ଼ବ, ରଖିଦବ ଜରି ନେ। ଜରି ଧରି ଦିଅ। ଆର୍ ଜରି ଗୁଟେ ଧରିଥିବ ନା? ଗୋଟେ ଲୋକ ଜରି ଧରେ ନା। ଦେଖୁଛ ଜାଗା କେନ୍ତା ଅଛେ, ଇ ଜାଗା ନେ କରାଯିବା ପିକନିକ୍। ଓଃ, କେନ୍ତା ସୁନ୍ଦର ଝରଣା ପାଣି ଆସୁଛେ ହୋ। ଦେଖୁଛ ୟାର, କେନ୍ତା ମସ୍ତ ଜାଗା ଅଛେ ପୁରା ହେଲା। ତ ଇ ଜାଗା ନେ କରାଯିବା ପିକନିକ୍। ସିଆଡ଼େ ରାନ୍ଧା ରୁନ୍ଧି ଚାଲିଛେ, ଜାନ ସେ ସାଇଡ୍ ନେ। ସିଆଡ଼େ କାଠ ଅଣ୍ଡା ଚାଲିଛେ। ଏବେ ଇଆନ ଅଣ୍ଡା ହିଟା ଚାଲିଛେ ହେଲା। ଅଣ୍ଡା ଉଣ୍ଡି ହିଟେଇକିନା ରଖାଯିବା ସେ ଜରି ନେ, ତାପରେ ହେଲା ତାକେ ଭାଜା ଯିବା, ମାନେ ଛାନା ଯିବା। ଅଣ୍ଡା ପକୋଡ଼ା। ଏ କେତେଟା ଅଣ୍ଡା ଥିବା ଏଇଟା? 30, 30, 60। 60 ଟଙ୍କା। 60 ଟଙ୍କା ତ। ଦେଖୁଛ ଝରଣା ପାଣି କେନ୍ତା ଅଛେ ହେଲା। ଫୁଟି ହବ କେଁ? ଆସେ। ହେ ଉପରେ ଯିମା ଆଡ଼େ। ହେ ଉପରେ ଯିମା, ଫୁଟୁ ପୁରା ମସ୍ତ ଜାଗା ଅଛେ। ଆମେ ଗଲା ବର୍ଷ ଲଗେ ହେନ ପିକନିକ୍ କରିଥିନୁ, ଇ ବର୍ଷ ହେଲା ଆମେ ଇନ କରିଛୁ ପିକନିକ୍। ତ ଜାଗା ବି ପୁରା ମସ୍ତ ଅଛେ, ଲଗେ ପୁରା ସଫିସିଏଣ୍ଟ ଜାଗା ଅଛେ। ଦେଖୁଛ ତ ପୁରା ପେନ୍ କେନ୍ତା ପଡୁଛେ, ପୁରା ଝରଣା ପାଣି ପୁରା ମସ୍ତ କରି। ଏ ଏଇଠି ବର୍ଷ, ହେଁ? ଏଇଠି ଗୋଟେ ବର୍ଷ। ଇନ ଗାଧମା ନା ହୋ, ଭଲ୍ ଯିବେ। 12 ବଜେ ପରା ଇଲ ଗାଧବି ମୁଇଁ ଆଜି। ଇନ ହିଁ ଗାଧବି, ପୁରା ଜବରଦସ୍ତ ପେନ୍ ଅଛେ। ଗାଧବାକେ ମଜା ଲାଗ୍ବା ଲଗେ। ଇଲ ଆସ ଗାଧମା। ମୁଇଁ ଗାଧବି ବୁଡ଼େ ଲଗେ। ଓହୋ, ଯାଉଛେଁ। ଏ, ହିଟି ଗୁଟା ପରସ। ତ ୟାର ଆଜି ଗାଧମା, ଇ ଜାଗାରେ ଗାଧମା, ଆର୍ ଯିମା। ଭିଉ ଦେଖ, ପୁରା ଖତରା ଭିଉ ଆସୁଛେ, ପୁରା ମଜା ଲାଗ୍ବା ହୋ। ଏ ଝରଣା ପାଏନ୍ ପଡୁଛେ ଦେଖ ତ, ହେଁ? ୟାର ପୁରା ଖତରା ଭିଉ ଅଛେ ହୋ। ନିହାତି ଥରେ ଇ ଏରିଆକେ ଆସବ ହେଲା। ପୁରା ମଜା ଭିଉ ଅଛେ। ମୁଇଁ ଗାଧବି ହେଁ, ତୁଆ ଲାନ୍ଧବ। ଦେଖ କେନ୍ତା ଜାଗା, ପୁରା ସୁନ୍ଦର ପ୍ଲେସ୍ ଲଗେ, ପୁରା ମଜା ଲାଗ୍ବା ଏଲେ। ଏ ସଲୁଛେ। ସଲସି ଦେଖି କରି। ଇନ ଗାଧଲେ କାଣା ଲାଗ୍ବା ହେ? ହେଁ? ମୁଇଁ ଗାଧି ଉଡ଼ାଇ ଜାଗା ନେ। ଗାଧମା ହେ? ତ ଭାଇମାନେ, ଇ ଜାଗାରେ ଗାଧମା, ପୁରା ମସ୍ତ ଜାଗା ଅଛେ। ଖତରା ଖତରା ସିନ୍ ଅଛେ ପୁରା ହେଲା। ଗାଧବ, ଏ। ଗାଧବ, ଗାଧବ। ଆମେ ଗାଧମା ହେଲା, ଆମେ ଗାଧମା। ଆମେ ନାଇଁ ଗାଧମୁ, ଆମେ ନାଇଁ ଗାଧମୁ। ଗାଧବ, ଗାଧବ, ଗାଧବ। ये क्या है? ଚାଲିଛେ ତିଆରି କରବାଟା, ଦେଖୁଛ ତ। ଅଣ୍ଡା ପୋଡ଼ା ଛଣା ଯିବା ବାଟେ। ହେନ୍ତା ତ ବୋଇଲେ ହେ ବାହାରି ଯିବା ନା, ଦେଖୁଛ ତ। ଏ ଜିତୁ, ତୋର ମାମୁଁ କେ ଫୋନ କରିଥିଲୁ ନା? ହଁ ରେ ମା, ନାଇଁ ମିଶବାର ଇଟା। ଏ ଜିତୁ, ତୋର ମାମୁଁ କେ ଫୋନ କରିଥିଲୁ କେନ୍ତା? ରଞ୍ଜିତ କେ ଗା, ଅଣ୍ଡା ପକୋଡ଼ା ଛାନି ଦିଏ କିଟା। ତ ପେନ୍ ଗୁଳି କରିଦେବାଟା। ଭଏରା କୁଚି କରାଟା। ହେଲା ନା ରେ। ହେବା ନା, ନାଇଁ ଦିଅ ନା। ନାଇଁ, ଲାଗା। ପେନ୍ ଚାହିଁଛି ପଲା। ଏ ଗୁଣ୍ଡି দি ଦିଅ, ଟିକେ ମୋଟା ହଉଛେ। ଲାଲ କୋନେ ଦିଶବା କା କୋନେ ଦଉଁ। କଲା ଦିଶବା ରେ। ହେଁ, ମିଶି ଯିବା, ମିଶି ଯିବା। କଲା। ବ୍ଲାକ୍ ପାଲଟି ଯିବା। କଲା ହେଇଯିବା, ଦେଖି। ବ୍ଲାକ୍ ହେଇଯିବା ନାଇଁ। କଲା ହେଇଯିବା। ହାତ ବନେ ଦେ ଲୋକ କମ। ହଁ। ମରିଚ କଣ ଟିକେ ଦେ, ମୁଁ ଖାଇତି ନା। ମାତ୍ର ବେସନ ଲଗେଇ ମରିଚ। କେନ୍ତା ଥୁ ନା କେନ୍? ମୁଇଁ ଇଟା ଧରିଥିସି ନା ଏନ୍ତା କରିକା। ନେ ଭାତ ରାନ୍ଧୁଛ କି? ମୋ ସେ କେନ୍ତା ଢାଲିଛ? ମୁଁ କେନ୍ତା ଢାଲିଛୁ? ଏ ଲଗା ଲଗେ, କମ୍ ଲାଗେ? କମ୍ ଲାଗେ ଏଟା? ଝୋଲ୍ ଟିକେ କମବା ବାଲା ଅଛେ। ହେଁ? ବାତ ଆମେ ଚାର୍ ଲୋକ୍ ହେତିକିଟା ଭାତ କରିଥିନୁ, ଏବେ ଝୋଲ୍ କରିଥିନୁ। ହେ। କମ୍ କମ୍ ଖାଇବେ ହେଲେ ହେଇଯିବା ନା ହୋ ମାକି? ଏ, ପେନ୍ ନେ, ଆମେ ଇଟା ମିଶେଇଛୁ। ଆମର ପେନ୍ ନେ। ଗଞ୍ଜେଇ ମନ୍। ସେ ଇ ପାଉଡର ମିଶା ହେଇଛି କି? ଡ୍ରପ୍। ହେ, ଚୁଲ୍ ବାର ରଖିଦିଅ, ଚୁଲ୍ ବାର ଗୋଟେ। ଗୋଟେ ଦିଅ, ଆଉ ଗୋଟେ ରଖିଦିଅ। ଗୋଟେ ରଖିଦିଅ। କାଢି ଦିନ ଏଟା, ଏଟା ପକେଇ ଦିନ ଏଟା। ଡ୍ରଗ୍ସ ମିଶା ହେଇଛି ଆମର। ଲାଗିଥିବା ସିନା, ଆର୍ କମ୍ ଲାଗେ। ହଁ? କଲର୍ ଠିକ୍ ଆସୁଛି ନା ହୋ? ମାଇ ଟିକେ ଇଟା ହେଇଛେ, ବେସନ ଟିକେ ଯାଇଥିଲା, ଭଲ ହେଇଥିଲା। ଆମ ନୀଲୁ କେନ୍ତା କାଟୁଛୁ ଆଡ଼େ? ଭିଡ଼ିଓ ଚାଲିଛି ମାତା ତକ। ହଁ, କାଟ ହେନ୍ତା ମାନେ। କନିଆ ହାରି ମାନେ ହେଇ ଯାଉନି ସେ କାଣା କହୁଛ ଯେ? ଖାଅ, ଖାଅ। ଥାଲି ନେ କିଏ ଖୋଉଛି, ଥାଲି ନେ? ହେଁ? କଣ ଖୋଉଛ କି? ହେଟା ଗୋଟେ ଥାଲି ନେ ଖେସି କି ହେଟା ଦେଇ। ଧର, ଇନେ ଦିଅ, ହେଟା ପକାଅ ନା। ଏ, ଆନି ଆସ ରେ ମା ବନେ। ରାଗ ହେଇଥିବା ଜଣା ପଡୁଛି ଚଟନି। 10ଟା ହେବା। ଇ ତ ଦୁଇଟାରେ ଘିନିଛ, ବୁଆ। ବଡ଼ି ଚୁରା। ହଁ, ବେଶୀ ରାଗ କରିଦିଅ। କେନ୍ଟା ଦେବି? ରାଗ ବେଶୀ କରିଦିଅ। ନେ ରେ ବୁଆ। କେନ୍ଟା ହେଇଯିବ? ଭିକାରୁଣୀକେ ଭିକ୍ ଦଉଛୁ କି? ଧୋଇ ଯାଉଛି ଏଇଟା। ନି ନା ବାବା। ଏ, ନି ନା, ନି ନା। ରାଗ, ରାଗ, ରାଗ। ଚନ୍ଦା? ନି କହୁନା। ଧର ରେ, ଏ। ଓଇ ଦେଖା। ଖାଲି କରିଦିଅ। ଦୋନା ନା ହେଇନେ। ହେ ତ ଓଇ ଟିକା ଟା ଦେ ନା। ତ ଗାଇସ୍, ଆମେ ଯୋଉ ଗାଧି ଦେଖ ହେଲା। ହେ, ହେ। ଥଣ୍ଡା ପଡବା, ଥଣ୍ଡା ପୁରା। କେନ୍ତା ଲାଗୁଛେ ଗାଧବାଟା? ଦେଖ, ଏଇ ବାଟେ କେନ୍ତା ପାଏନ୍ ଆସୁଛେ। ତମେ ବି ଗାଧବା ଲାଗି ଯଦି ଚାହୁଁଛ ବେଲେ ଇ ଜାଗାକେ ତମେ ବି ପିକନିକ୍ କରି ଆସବ। ସୁଇମିଂ ପୁଲ୍, ଏଇଟା ସୁଇମିଂ ପୁଲ୍। ଦେଖ କେନ୍ତା ପାଏନ୍ ପଡୁଛେ, ଦେଖ, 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 ଦେଖ। ହେଁ? ତମେ ଝରନ୍ ପାଏନ୍ ନେ ଗାଧି ଗାଧି ଆର୍ ଅତି ଗୋରା ହେଇଗଲ ନା। ଆର୍ ଇ ବାଟେ ଦେଖ ମା କେନ୍ତା ଗାଧୁଛନ୍ ଦେଖ। ଭଲ୍ ଲାଗୁଛେ ପାଏନ୍। ତ ଗାଇସ୍, ଆମେ ପୁରା ଗାଧା ଗୁଧି କିନା ରେଡି। ଏବେ ବସିଛୁ ଗୁଟେ ପଥର ନେ ଲଖେ ଦୁଇ ଲୋକ୍। ତ ଏବେ ଯିମା ଖାନା ପିନା କରବା ଲାଗି ଲଖେ। ତ ବଢ଼ିଆ ବଢ଼ିଆ ଜାଗା ଅଛେ ଲଖେ, ଦେଖୁଛ ତ ସବୁଆଡ଼େ ପାହାଡ଼ ପାହାଡ଼ ହିଁ ଅଛି ତ ସବୁଆଡ଼େ। ତ ପାହାଡ଼ର ଉପରେ ହିଁ ଆମେ ଅଛୁ। ଏବେ ଖାନା ପିନା କରବା ଲାଗି ଯିମା। ଯଦି ଇ ଲୋକେସନ୍‌କେ ଆବା ଚାହୁଁଛ ବୋଲେ, ଇ ଲୋକେସନ୍ ହଉଛେ କଳାହାଣ୍ଡି ଡିଷ୍ଟ୍ରିକ୍ଟର ଜୟପାଟଣା ବ୍ଲକ ବା କଲମପୁର ବ୍ଲକରେ ଯାଉଛେ ଲଖେ। କନକୁନା ଗାଁରେ ହିଁ ଅଛେ ଲଖେ। ଘୁମର ନେ ଇ ପ୍ଲେସଟା ଅଛେ ଲଖେ। ତ ଆସବ ବେଲେ ପୁରା ବଢ଼ିଆ ଜାଗା ଅଛେ। ପିକନିକ୍ କରବା ବି ପୁରା ଏକୁରେଟ୍ ଜାଗା ଲଖେ, ପୁରା ମସ୍ତ ଜାଗା ଅଛେ। ତଲେ ସବୁ ଲୋକ୍ ରୋଷେଇ କରୁଛନ୍ ହେଲା। ଆମେ ଆସିଥିଲୁ ଗାଧବା ଲାଗି ଉପରେ, ତ ଗାଧା ଗୁଧି କାମ ବି ପୁରା ସରଲା ନା ତ ଏବେ ଯିମା ଆରେ। ଭୋକ୍ ଲାଗଲା ନା, ଭୋକ୍ ବି ବେଶୀ ଲାଗଲା ନା, ପେଟ୍ ଦୁଖୁଛେ ନା, ଭୋକ୍‌କେ ହେଲା। ପେଟ୍ ଭିତରେ ମୂଷା କିନ୍ଦରି ବୁଲୁଛେ କେ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ। କେନ୍ତା ଲାଗୁଛେ ନୀଲୁ, ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ ନା? ଠିକ୍ ଅଛେ ନା ତ? ମାଂସ ଭଲ୍ ଲାଗୁଛେ, ଜିନିଷ ଭଲ୍ ନାଇଁ ଲାଗେ। जोर जोर से बोल के लोगों को स्कीमें बता दे। ଖୁବ୍ ଭଲ୍ ଲାଗୁଛେ ନା ମାଂସ? ଦେଖୁଛ ତ, ଗୋଟେ ଗୋଟେ ଦନା ଖାଇ ସାରଲେ ନା, ଆର୍ ଗୋଟେ ଗୋଟେ ଦନା ଏଟା ଖାଉଛ। ଯେନ୍ତା ଦରିଦ୍ର ମନି ହିଁ ଖାଉଛେ। ମାଂସ ପୁରା ଏକ ନମ୍ବର। ବଢ଼ିଆ ଲାଗୁଛେ। ଟିକେ ଆଉ ଦିଅ। ନୁନ୍ ଦିଅ ତ ଟିକେ। ନୁନ୍, ନୁନ୍। ମଜା ଲାଗୁଛେ। ଖୁବ୍ ବଢ଼ିଆ ଲାଗୁଛେ। ଆଉ ଇ ତ ନାଇଁ କହନା, ହାଡ଼ କଦରି କଦରି ପୁରା ନିଜେ ହାଡ଼ ପରା ହେଇଗଲା। ମଜା। ନାଇଁ ଖାବାର୍ ଦା, ନାଇଁ ଖାବାର୍ ଦା। ଆରେ। ତ ଗାଏସ୍, ପୁରା ଖାନା ପିନା ପୁରା ସବୁ ସରିଗଲା। ତ ଆମେ ବାହାରମା ଘରକେ ହେଲା। ତ ଆମେ ଜଷ୍ଟ ଅଛୁ ଏବେ, ପାହାଡ଼ ଉପରେ ବସିଛୁ ହେଲା। ତ ରେଷ୍ଟ ନେଇଛୁ ଟିକେ। ତ ସବୁ ଲୋକେ ବାହାରମା, ଘରକେ ଯିମା। ତ ମକେ ବି ଯିବାକେ ରାତି ଯିବା, କେଁ ଯେ କି ବସ୍ ଅଛେ 4:30 ପାଖାପାଖି ଅଛେ, ଟାଇମ୍ ଆସିକିନା ପୁରା 3 ବାଜି ଯିବା ନା। ତ ଭାଇ ମାନେ, ଦେଖଲ ତମ ବ୍ଲଗ୍ ନେ କାଣା ହେଲା ଆଜି ହେଲା। ତ ବହୁତ କିଛି ହେଇଛେ ଲଖେ। ଭିଡ଼ିଓଟା ଭଲ ଲାଗିଥିଲେ ଭିଡ଼ିଓ ଗୋଟେ ଲାଇକ୍ କରିଦେବ ହେଲା, ଆଉ ଚ୍ୟାନେଲ୍ ଫାର୍ଷ୍ଟ ଟାଇମ୍ ଦେଖୁଥିଲେ ସବସ୍କ୍ରାଇବ୍ କରିଦେବ, ତାର ସଙ୍ଗେ ସେୟାର ବି ନିହାତି କରବ। ତ ଗାଏସ୍, ଫାଇନାଲି ତଲକେ ଉତରୁଛୁ ଏବେ ଘରକେ ଯିବା ଲାଗି। ଯେନ୍ ବି ଇ ଜାଗାକେ ଆବା ଚାହୁଁଛ ନିହାତି କମେଣ୍ଟ କରବ, ମୁଇଁ ଲୋକେସନ୍ ମଧ୍ୟ କହିଦେବି ହେଲା, ଭିଡ଼ିଓରେ ମଧ୍ୟ କହିଛେ ମୁଇଁ। ତ ପୁରା ବଢ଼ିଆ ଜାଗା ଅଛେ ହେଲା, ପିକନିକ୍ କଲେ ପୁରା ଏକୁରେଟ୍ ଜାଗା। ତ ଆମେ ଆସିକିନା ପହଞ୍ଚି ଗନୁ ଇ ଜାଗାରେ। ଏବେ ଆମେ ଘରକେ ଯିମା ହେଲା, ସେମାନେ ତାଙ୍କ ଘରକେ ଯିବେ, ମୁଇଁ ଯିବି ମୋର୍ ଘରକେ ବସ୍ ନେ। ଭିଡ଼ିଓଟା ଭଲ ଲାଗିଥିଲେ ଭିଡ଼ିଓ ଗୋଟେ ଲାଇକ୍ କରିଦେବ, ଅନ୍ୟମାନକେ ସେୟାର କରବ, କମେଣ୍ଟ ନିହାତି କରବ କି ଭିଡ଼ିଓ କେନ୍ତା ଲାଗଲା। ତ ଏବେ ଘରକେ ଯିମା ହେଲା, ପୁଣି ଦେଖା ହେବା ଆର୍ କିଛି ନୂଆ ଦିନ ଆସଲା ପରେ। କେଁ ବୋଲଛ? ୟେସ୍। ତ ଚାଲ ଭାଇ ମାନେ, ଭିଡ଼ିଓକେ ରଖମା, ପୁରା ଏଣ୍ଡ କରମା ହେଲା।